ସମସ୍ତଙ୍କୁ ମୋର ନମସ୍କାର। ତ ସାଙ୍ଗମାନେ, ବହୁତ ବର୍ଷ, ବହୁତ ଦିନୁ ଗୁଟେ ୟୁଟ୍ୟୁବରକେ ବହୁତଟେ ଲୋକ୍ ଗାଲି ଦେଇ ଆସୁଛନ୍। ମୁଇଁ ସେ ୟୁଟ୍ୟୁବର ବିଷୟରେ କିଛି କହେବାର୍ ଲାଗି ଚାହୁଁଛେଁ, ଯିଏ କି ଆଜି ଟାଇମ୍ରେ ଭାରତର ନମ୍ବର 1 ୟୁଟ୍ୟୁବର। କେହି କେହି ତାହାକୁ ଦେଶଦ୍ରୋହୀ କହେସନ୍ ତ କେହି କେହି ତାହାକୁ ଆଣ୍ଟି ହିନ୍ଦୁ କହେସନ୍। କେହି ତାହାକେ କହେସନ୍ ସେ ବିଜେପିର ଖିଲାଫରେ ଅଛନ୍, ସେ ସରକାରର ଖିଲାଫରେ ଅଛନ୍, କଂଗ୍ରେସର ସପୋର୍ଟରେ ଅଛନ୍ ବୋଲି ବି କହେସନ୍। ଲେକିନ୍ ଇ ଭିଡିଓରେ ଆମେ ରାଜନୀତିର କିଛି କଥା ନି ଲାଗୁ। କିଏ କଂଗ୍ରେସ ହେ, କିଏ ବିଜେପି ହେ, କିଏ କାଣା ହେ, ସେଥି ଆମର କିଛି ମତଲବ ନି ରହେ। ସେ ୟୁଟ୍ୟୁବର ଆଉ କେହି ନୁହଁନ୍, ସେଟା ହଉଛନ୍ ଧ୍ରୁବ ରାଠୀ ସାର୍। ଏଖେନ୍ ଯେନ୍ ପୃଥିବୀରେ ବହୁତଟେ ଗରମି ବଢ଼ି ବଢ଼ି ଚାଲିଛେ, ଧୀରେ ଧୀରେ ଯେନ୍ ମାନେ ଗ୍ଲୋବାଲ ୱାର୍ମିଂ ବଢ଼ି ବଢ଼ି ଚାଲିଛେ ଆମର୍ ୱାର୍ଲଡରେ, ତ ସେଟାକେ ନେଇକରି ସେ ଗୁଟେ ବହୁତ ବଢ଼ିଆ ସଜେସନଟେ ଦେଇଛନ୍, ବହୁତ ବଢ଼ିଆ ମାନେ ଭଲ୍ ଜିନିଷଟେ କହିଛନ୍। ଆଉ ଗୁଟେ କଥା ସେଥି କହିଛନ୍ ସେ ଯେ ଅସଲି ଡେଭଲପମେଣ୍ଟ, ଗୁଟେ ଜାଗାର ଅସଲି ଡେଭଲପମେଣ୍ଟ କାଣା ହେବାର୍ କଥା, ଗୁଟେ ଜାଗାର ଉନ୍ନତି ମାନେ କେନ୍ଟାକେ ଦର୍ଶାବାର୍ କଥା। ସେ ଭିଡିଓରେ ଇଟା କହିଛନ୍ ଯେ ଚାରିଆଡ଼େ ଆମେ ସଡ଼କ ବିଛେଇ ଦେମା, କଂକ୍ରିଟ ବିଛେଇ ଦେମା, ପିଚୁ ରାସ୍ତା ବିଛେଇ ଦେମା, ବିଲ୍ଡିଂ ବନେଇ ଦେମା, କ୍ଲବ, ଇଟା ମାନେ କ୍ଲବ, ମଣ୍ଡପ, କଲ୍ୟାଣ ମଣ୍ଡପ, ଏନ୍ତା ବହୁତ କିଛି ବନେଇ ଦେମା, ତ ସେଟା ଆମର୍ ଡେଭଲପମେଣ୍ଟର ସେଟା ନିଶାନ ନୁହେଁ, ସେଟା ଡେଭଲପମେଣ୍ଟ କୁହା ନି ଯାଏ। ଗଛ୍ ଗୁରାଏ କାଟିକରି airport, market complex, bus stand ଏନ୍ତା ସବୁ ବନେଇ ଦେବାରଟା, ଇଟା ସବୁ ଡେଭଲପମେଣ୍ଟ ନୁହେଁ। ଆଜ୍ ହାଲତ ଏତେ ଖରାପ ଅଛେ ଗରମିର ଯେ 50 ଡିଗ୍ରୀ ସେଲସିୟସ ବି ପାର ହେଇଯାଉଛେ ଦିଲ୍ଲୀରେ। ଆଉ ବହୁତ ଦିନ ଭିତରେ 56 ଡିଗ୍ରୀ ସେଲସିୟସ ତକ୍ ବି ପହଞ୍ଚି ଯିବାର ଚାନ୍ସ ଅଛେ। ଆମର୍ ଇ ହିଟ୍ ଯେନ୍ ଟେମ୍ପରେଚର ବଢ଼ୁଛେ, ସେଥିର୍ ଗୁଟେ ମେନ୍ କାରଣ ହଉଛେ ଅର୍ବାନ ହିଟ୍ ଆଇଲ୍ୟାଣ୍ଡ ଏଫେକ୍ଟ। ସେଟା ଗୁଟେ ମେନ୍ କାରଣ ଆଏ। ଆପଣମାନେ ଦେଖିଥିବେ, ଗୁଟେ ଗୁଟେ ସହରରେ, ସବୁ ସହରରେ କେନ୍ସି ଜାଗାରେ ବହୁତ ଗରମ ଲାଗୁଥିସି ତ କେନ୍ସି ଜାଗାରେ ବହୁତ ଥଣ୍ଡା ବି ଲାଗୁଥିସି। ଯେନ୍ତା କି ଭିଡ଼ ଜାଗା, ବସ୍ ଷ୍ଟାଣ୍ଡ, ଏୟାରପୋର୍ଟ ୟା କେନ୍ସି ଜନଗହଳି ଜାଗା, ସେଠାନେ ବହୁତ ଗରମି ଲାଗୁଥିସି। ଯେନ୍ଟା କି ରୋଡ ରାସ୍ତା ଜାଗା ଥିସି, ବିଲ୍ଡିଂ ବଗେରା ଥିସି, ସେଠାନେ ବହୁତ ଗରମି ଲାଗୁଥିସି। ସେଟା ହଉଛେ ଅର୍ବାନ ହିଟ୍ ଆଇଲ୍ୟାଣ୍ଡ। ମାନେ ସେଠାନେ କାଣା ହେସି ନା, ବିଲ୍ଡିଂରେ ଲାଗିଥିବା ଗ୍ଲାସ୍, ସଡ଼କରେ ବିଛେଇଥିବା ଆସଫାଲ୍ଟ, ମାନେ ଇ ସବୁ ଚିଜ୍ ଗିରା, ଇ ସବୁ ଜିନିଷ୍ ଗିରା ହିଟ୍‌କେ ଆବଜର୍ବ କରସନ୍, ସନଲାଇଟ୍‌କେ ଆବଜର୍ବ କରସନ୍, ସେଥିର୍ ଲାଗି ସେ ଜାଗା ମାନକେ ଗରମିଟା ଯେନ୍ତା ହେଲେ ବି ବଢ଼ି ଯାଇସି। ଯେନ୍ ସହର ମାନକେ କଂକ୍ରିଟ ସବୁଆଡ଼େ ବିଛେଇ ଦିଆଯାଇଛେ, ସେଠାନେ ଭେଣ୍ଟିଲେସନ୍ ବି ନି ହେଇପାରେ। ତ ସେଥି କାଣା ହେସି, ମାନେ ଏୟାର ଭେଣ୍ଟିଲେସନ୍ ହେଇ ନି ପାରବାର୍ ଯୋଗୁଁ ସାରା ଦିନ ସେଟା ମାନେ ଗରମ ଲାଗ୍ସି, ହିଟ୍‌କେ ସେ ଆବଜର୍ବ କରିକରି ରଖ୍ସି ସନଲାଇଟ୍‌କେ। ଆଉ ସେଥିର୍ ଲାଗି ରାତିରେ ବି ସେ ଯେନ୍ ଜାଗା ଗିରା ନର୍ମାଲି ବହୁତ ଗରମ ଲାଗୁଥିସି। ଗୁଟେ ମାନେ ଇଟା ଅନୁମାନ କରାହେଇଥିଲା, ଇଟା ଏକ୍ସପେରିମେଣ୍ଟ କରାହେଇଥିଲା ଯେ ମାନେ ଯେନ୍ ଜାଗାରେ ଅର୍ବାନ ହିଟ୍ ଆଇଲ୍ୟାଣ୍ଡ ଏଫେକ୍ଟ ପଡୁଛେ, ଯେନ୍ତା କି ମାନେ କନଟ୍ ପ୍ଲେସ୍, ସୀତାରାମ ବଜାର, ପିତାଜୀ ଗାମା ପ୍ଲେସ୍, ଇ ଜାଗାରେ 3 ଡିଗ୍ରୀନୁ 8 ଡିଗ୍ରୀ ସେଲସିୟସ ତକ୍ ଜାଦା ଗରମ ରହେସି ସେ ଜାଗା ଠାନୁ, ଯେନ୍ଠାନେ କି ମାନେ ପାର୍କ ବଗେରା ଥିସି, ଯେନ୍ଠାନେ କି ଗଛ୍ ପତର୍ ଥିସି, ଯେନ୍ଠାନେ ମାନେ ରୋଡ ରାସ୍ତା ଆମର ପୁରା କଞ୍ଚା ମାଏଟ୍ ଥିସି, ସେ ଜାଗାନୁ। ଦେଖବାର୍‌କେ ଗଲେ 7ନୁ 8 ଡିଗ୍ରୀ ସେଲସିୟସ ବହୁତ ଡିଫରେନ୍ସଟେ ରହୁଛେ। ଇଠାନୁ ଆମେ ଇଟା ବୁଝି ପାରବାର୍ କଥା ଯେ ଆମେ ଗଛ୍ ପତର୍ ଲଗେଇକିରି ନର୍ମାଲି ଗୁଟେ ଜାଗାକେ କଂକ୍ରିଟ ନି କରିକିରି ସୁଖା ମାନେ କଞ୍ଚା ମାଏଟ୍‌ରେ ଯଦି ରଖମା, ତ ଆମେ ମାନେ କେତେ ବେନିଫିଟ୍ ପାଏମା। ନର୍ମାଲି ମାନେ 7ରୁ 8 ଡିଗ୍ରୀ ସେଲସିୟସ ଆମେ କମ୍ କରିପାରମା ଟେମ୍ପରେଚର, ଯେନ୍ଥିର୍ ଲାଗି କି ମାନେ ଆମେ ମାନେ ବହୁତ ଗରମିର ସାମ୍ନା କରିକେ ନି ପଡ଼େ ଆମକେ। ଆରୁ ଆମର୍ ଘର୍ ଦୁଆରରେ ମାନେ ଏସି ମାନେ ଇ ସବୁ ଜିନିଷ୍‌କେ ମାନେ ଡିପେଣ୍ଡ କରିକେ ନି ଲାଗେ। ସେଥିର୍ ଲାଗି ଧ୍ରୁବ ରାଠୀ ସାର୍ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସେ କହିଛନ୍ ଯେ କେନ୍ସି ବି ଜାଗାରେ, କେନ୍ସି ବି ସହରରେ କେତନି କେତେ କଂକ୍ରିଟ ବିଛେଇ ଦେବାର୍, ପିଚୁ ରାସ୍ତା ବିଛେଇ ଦେବାର୍, ସେଟା ମାନେ ଡେଭଲପମେଣ୍ଟର ନିଶାନୀ ନୁହେଁ। ସେ ପୁରୁଣା ଭିଡିଓ ମାନକେ ବି ତାଙ୍କର ଇ ସବୁ କଥା କହି ଯାଇଛନ୍ ଯେ, ଲେକିନ୍ ଫିର୍ ବି ତାହାକୁ ମାନେ ଟ୍ରୋଲ୍ କରାହେଇଛେ, ବହୁତ ଜାଗାରେ ରୋଷ୍ଟ କରାହେଇଛେ। ସେ ବହୁତ ମାନେ ଆମର ଏନଭାୟରମେଣ୍ଟକେ ଦେଖିକିରି, ଆମର ପରିବେଶକେ ଦେଖିକିରି, ଆମର ଲାଗି ମାନେ ବହୁତ ଭଲ୍ ଭଲ୍ କଥା କହିଛନ୍। जरूरत है और हाईवेज की? क्या हमें सही में डबल हाईवेज की जरूरत है, डबल एयरपोर्ट्स की जरूरत है? क्योंकि जो एग्जिस्टिंग अब हाईवेज बनाए जा रहे हैं, उनके लिए कितने फॉरेस्ट काटे जा रहे हैं दोस्तों। कई कई ऐसे हाईवे हैं जिनको नेशनल पार्क्स के बीच में से निकाला जा रहा है, वाइल्ड लाइफ सेंचुरीज के बीच में से निकाला जा रहा है। शहरों के अंदर ये कंक्रीट और एसफाल्ट बिछा देना, सड़कों को बड़ा करना, मेरी राय में डेवलपमेंट नहीं। ତ ସେଟା ବିଲକୁଲ ରାଇଟ୍ ବି ଏ। କାଁଜେ ନା ସହର ଠାନେ ଆଉ କେନ୍ସି ବି ଜାଗାରେ କଂକ୍ରିଟ ବିଛେଇ ଦେମା, ମାନେ ମନକେ ମନ ବିଲ୍ଡିଂ ବନେଇ ଦେମା, କେନ୍ ଆଡ଼େ ମାନେ ମଣ୍ଡପ, କେନ୍ ଆଡ଼େ କଲ୍ୟାଣ ମଣ୍ଡପ, କେନ୍ ଆଡ଼େ କ୍ଲବ, ଏନ୍ତା ସୋଚ୍ ମାନେ ଏଖେନ୍ ନାନା ପ୍ରକାର ଘର ଦୁଆର ଆସୁଛେ, ମିଶନ ଶକ୍ତି ଗୃହ, କାଁ କାଁଟା, ତ ସେଗୁରା ଖାଲି ଆମେ ବନଉଥିମା, ତ ସେଥି ଆମର୍ ଜାଗା ଗୁରା ହିଁ ମାନେ ୱେଷ୍ଟ ହେବା। ଯେନ୍ ମାନେ ସ୍ପେସ୍, ମାନେ ଗଭର୍ନମେଣ୍ଟ ପ୍ଲେସ୍, ଯେନ୍ଟା କି ମାନେ ବସ୍ତି ପ୍ଲଟ୍ ଯେନ୍ଟା କହେସନ୍, ସେ ଜାଗା ହିଁ ମାନେ ୱେଷ୍ଟ ହେବା। ସେ ଜାଗାରେ ଥି ମାନେ ସେ ଜାଗାରେ ମାନେ କୁଚା ପିଲା ଲାଗ୍ବା, ମାନେ ପୁରା ଭିଡ଼ ହେଇଯିବା। ହେନ୍ତା ଜିନିଷ୍ ଗୁରା ବନେଇ ବନେଇ ଯାଇକରି, ହେନ୍ତା କଂକ୍ରିଟ ବନେଇକରି, ଇ ପିଚୁ ରାସ୍ତା ବନେଇକରି, କ୍ଲବ୍ ଇ ସବୁ ବନେଇକରି, ସେଥିରେ ମାନେ କିଛି ଲାଭ୍ ହୁଏତ ନିନ। ଆମେ ଯେତ୍କିରିଆ ଭାବୁଛୁଁ, ହେତ୍କି କିଛି ଲାଭ୍ ନିନ। ଇ ସବୁ ଜିନିଷ୍ ବନାବାର ଦ୍ୱାରା କାଣା ଆମର୍ ଲାଭ୍ ହେବା, ଆମର୍ ପବ୍ଲିକ୍‌ର, ଆମର୍ ପରିବେଶର କାଣା କ୍ଷତି ହେବା, ସେଟା ଆଉ ଗୁଟେ ଭିଡ଼ିଓ ବି ବନି ପାରବା, ଆଉ ଗୁଟେ ଭିଡ଼ିଓରେ ମୁଇଁ କହେବି। କିନ୍ତୁ ଇଥି ଏତ୍କି କହେବାର୍ ଲାଗି ଚାହୁଁଛେ ଯେ ଆମେ ନର୍ମାଲି ଗୁଟେ ଜାଗାକେ ଭଲ୍ ରଖବାର୍ ଲାଗି ଆମେ ୱାକେବଲ୍ ପ୍ଲେସ୍ ବନାବାର୍ କଥା, ମାନେ କେନ୍ସି ଜାଗାକେ ମାନେ ଚାଲି ଚାଲିକରି ଆମେ ଯାଇ ଆସି ପାରୁଥିମା, ମାନେ ଭଲ୍ ଲାଗ୍‌ବା, ସାଇକେଲିଂ କରି ପାରୁଥିମା, ଏନ୍ତା ପାଏନ୍ ଟିକେ ରହେବାର୍ କଥା, ପାଏନ୍ କୁନା ରହେବାର୍ କଥା, ଇଦି ରୋଡ୍ ରାସ୍ତା ପୁରା କଞ୍ଚା ମାଏଟ୍‌ର ରହେବାର୍ କଥା, ପେଡ଼୍ ପୌଧା ରହେବାର୍ କଥା, ଗଛ୍ ପତର୍ ରହେବାର୍ କଥା। ପରିବେଶ ସହର ୟାନି ଗ୍ରୀନି ରହେବାର୍ କଥା ଟିକେ, ମାନେ ଚାଲି ଚାଲି କରି ବି ଆମକେ ଯିବାର୍ ଲାଗି ଯେନ୍ତା ମାନେ ଭଲ୍ ଲାଗବାର୍ କଥା, ୱାକେବଲ୍ ପ୍ଲେସ୍ ଯେନ୍ଟା କି। ଗାଡ଼ି ଗୁରା ବି ଆମେ କମ୍ ସେ କମ୍ ୟୁଜ୍ କର୍ମା ସେ ଜାଗା ଗୁରାରେ। କାଏଁଯେ ବେଲେ ଗାଡ଼ି ଗୁରା ଠାନୁ ବି ମାନେ ଯେନ୍ ମାନେ ଧୂଆଁ ଗୁରା ମାନେ ବାହାରୁଛେ, କେତେ କେତେ ମିଥେନ୍, ଇଥେନ୍, ଇ ସବୁ କାର୍ବନ ଡାଇଅକ୍ସାଇଡ୍ ଇ ଗୁରା, ଯେନ୍ଟା କି ମାନେ ଆମର୍ ପରିବେଶକେ ବହୁତ ଖରାପ ବି କରସି। ତ ସେଗୁରା ମାନେ କମ୍ କରାଯାଇ ପାରବା। ଆଉ ଆମର୍ ସହର ରାସ୍ତା, ସହର ଗୁରା, ଗାଁ ଗୁରା ଆମେ ମାନେ ଏନ୍ତା ମାନେ ଟେମ୍ପରେଚର୍ କମ୍ କରିପାରମା। ଆଉ ଇଟା ଗୁଟେ ଏନ୍ତା ଜିନିଷ୍ ଏ ଯେନ୍ଟା କି ମାନେ ବହୁତ ଡେଭଲପ୍ କଣ୍ଟ୍ରି, ଡେଭଲପ୍ ସହର ଏଠାନେ ଇ ଜିନିଷଟା ଲାଗୁ କରା ହେଲାନ। ଯେନ୍ତା କି ପ୍ୟାରିସ୍ ଦେଶ୍ ନେ ଗାଡ଼ି ଗୁରାକେ ବ୍ୟାନ୍ କରା ହେଇଛେ ସହର ଭିତରେ। ରୋଡ୍ ରାସ୍ତା ହଟେଇ କରି ମାନେ ସେଠାନେ ଗଛ୍ ଲତା ଲଗା ଦିଆ ହେଇଛେ, ଯେନ୍ଥିର୍ ଲାଗି ଅର୍ବାନ୍ ହିଟ୍ ଆଇଲ୍ୟାଣ୍ଡ ଏଫେକ୍ଟ ମାନେ କମ୍ ରହୁଛେ ସେ ଜାଗାରେ, ଆରୁ ଲୋକମାନକେ ମାନେ ହାଇ ଟେମ୍ପରେଚର୍‌ର ସାମ୍ନା କରିକେ ନି ପଡ଼ବାର୍। ଆମେ ନର୍ମାଲି ହାଇ ଟେମ୍ପରେଚର୍‌ନୁ ମାନେ ଫ୍ରି ପାଇବାର୍ ଲାଗି ଆମେ ଘର୍ ମାନକେ ଏସି ଚଲଉଛୁଁ, କିନ୍ତୁ ଏସିର ମାନେ ଆଏ ଯେ ଏସି ରୁମ୍, ଯେନ୍ ରୁମ୍‌ରେ ଲଗେଇଥିମା ସେ ରୁମ୍ ଭିତରଟାକେ ସେ ଥଣ୍ଡା କରବା, ଆଉ ବାହାର୍ ଆଡ଼େ ସେଥିର୍ ସବୁ ଗରମିଟା ପଠାବା, ମାନେ ତାର ଅପୋଜିଟ୍ ସାଇଡ୍‌ରେ ସେ କେତନି କେତେ ହିଟ୍, କେତନି କେତେ ମାନେ ଟେମ୍ପରେଚର୍‌କେ ମାନେ ହାଇ କରି ରଖବା। ସେ ଏସି ଯେନ୍ତା ଆମେ ୟୁଜ୍ ନି କର୍ମା, ସେଥିର୍ ଲାଗି ବି ଗୁଟେ ରାସ୍ତା ଅଛେ, ଯେନ୍ତା କି ମାନେ ବିଲ୍ଡିଂର ଡିଜାଇନ୍ କରଲା ବେଲେ, ଆମେ ଘର୍ ଦୁଆର ଡିଜାଇନ୍ କରଲା ବେଲେ, ଆମେ ଯଦି ବିନା ବିଲ୍ଡିଂର ଘର୍ ବନାମା, ତ ସେ ଆମକେ ଏସି ଦରକାର ନି ପଡ଼େ। କାଏଁଯେ ବେଲେ ଆମର୍ ନେଚୁରାଲ୍ ଭେଣ୍ଟିଲେସନ୍ ରହେବା, ଯେନ୍ତା କି ମାନେ ଖପରର ଆମେ ଯଦି ଘର୍ ବନାମା, ସେଥି ଯଦି ବତା ବଉଁସା ଥିବା, ଗଛ୍ ଗୁଚା ଥିବା, ମାନେ ଇଟା ମାନେ ପାଟି ବଉଁସା ଯେନ୍ଟା କହେସନ୍, ସେଟା ଥିବା, ମାନେ ଖପର ଲାଗିଥିବା, ତ ଖପର ଗିରାର କୁନା କୁନା ମାନକେ ଏୟାର ଭେଣ୍ଟିଲେସନ୍ ହେଇକରି ଆମକେ ମାନେ ନେଚୁରାଲ୍ ଏୟାର ଆସବା ଯିବା। ଏୟାର ଭେଣ୍ଟିଲେସନ୍ ହେବାର୍ ଦ୍ୱାରା କାଣା ହେବା? ଏୟାର ସର୍କୁଲେସନ୍ ହେବାର୍ ଦ୍ୱାରା କାଣା ହେବା? ଆମକେ ମାନେ ହାଇ ଟେମ୍ପରେଚର୍‌ର ସାମ୍ନା କରିକେ ନି ପଡ଼େ। ଆମେ ଇ ହିସାବରେ ଦେଖବାର୍‌କେ ଗଲେ ଆମର୍ ଆଗର୍ କାଲର୍ ମନୁଷ୍ ମାନେ ବି ତ ଇ ହିସାବରେ ବିଲ୍ଡିଂର ଡିଜାଇନ୍ କରୁଥିଲେ। ଦୁବାଇର ଇ ଓଲ୍ଡ ବିଲ୍ଡିଂକେ ଦେଖୁନ୍। ଆଉ ଏଇଟାକେ ଛାଡ଼ିକରି ବହୁତ ଜାଗାନେ କାଣା କରାଯିବାର କଥା ନା, ଆମର୍ ବିଲ୍ଡିଂର ଛତ୍ ମାନକେ ହ୍ୱାଇଟ୍ ପେଣ୍ଟ କରବାର କଥା। ଆମର୍ ଘରର ଛାତ୍ ମାନକେ, ଆମର୍ ଘରର ଉପର ମାନକେ ଯଦି ଆମେ ହ୍ୱାଇଟ୍ ପେଣ୍ଟ କରିଦେମା, ତ 2-3 ଡିଗ୍ରୀ ସେଲସିୟସ୍ ଆମେ ଆସାନୀ ସେ କମ୍ କରିପାରମା ଆମର୍ ଟେମ୍ପରେଚର୍‌କେ। କାଏଁଯେ ନା ହ୍ୱାଇଟ୍ କଲର୍‌ଟା ହିଟ୍‌କେ ସେ ରିଫ୍ଲେକ୍ଟ କରସି, ମାନେ ପଠେଇ ଦେସି, ଆଉ ବ୍ଲାକ୍ କଲର୍ ମାନେ ହିଟ୍‌କେ ଏବଜର୍ବ କରସି। ବ୍ଲାକ୍ କଲର୍‌ର ଟୋଟାଲି ମାନେ କିଛି ନି ରଖବାର କଥା ଆମର୍ ଘର୍ ଉପର ମାନକେ। ଆରୁ ଇ କଲର୍ ସିଷ୍ଟମ୍ ଛାଡ଼ିକରି ଆମେ ଘର୍ ଉପର ମାନକେ ଇଟା ବି କରିପାରମା ଯେ ମାନେ ପ୍ଲାଣ୍ଟ ସିଷ୍ଟମ୍ କରିପାରମା, ମାନେ ପ୍ଲାଣ୍ଟେସନ୍ କରିପାରମା, ଛୋଟ୍ ଛୋଟ୍ ଗଛ୍ ଗୁଚା ଜଗେଇ ପାରମା ସବୁଆଡ଼େ ମାଏଟ୍ ବିଛେଇକରି। ଆରୁ ଏସିର ବଦଳରେ ଯଦି କମ୍ ପଇସାରେ ଆମେ କାଣା କରିପାରମା ଯଦି ଚାହେମା ହେଲେ, ସେଟା ହଉଛେ ରେଡିଏଣ୍ଟ କୁଲିଂ ଗୁଟେ ସିଷ୍ଟମ୍‌ରେ କରିପାରମା। ଆମର୍ ଘର୍ ମାନକେ ଯେନ୍ତା ମାନେ ୱାଟର୍ ପାଇପ୍ ଯାଉଛେ, ସେଗୁରାଥି ଯଦି ଆମେ ୱାଟର୍ ପାଇପ୍ ମାନେ ଏନ୍ତା ନେମା, ତ କାଣା ହେବା, ଆମର୍ ଦିଆଲ୍ ମାନକେ ଯଦି ଆମର୍ ୱାଲ୍‌ରେ ଯଦି ଏନ୍ତା ୱାଟର୍ ପାଇପ୍ ଲଗାମା, ଏନ୍ତା ଇ ଚିତ୍ରରେ ଅଛେ ଲେଖେ, ଇ ଭିଡ଼ିଓରେ ଅଛେ ଲେଖେ, ଆରୁ ଇ ସିଷ୍ଟମ୍‌କେ ନେଇକରି ଆଘର୍ କାଲେ ମାନେ ବହୁତ୍ ବିଲ୍ଡିଂ ବନା ହେଇଛେ, ଯେନ୍ତା କି ତାଜମହଲ ଏଗୁରା ସବୁ ହେନ୍ତା ମାନେ ବନା ହେଇଛେ। ଇ ସବୁ କରବାର୍ ଦ୍ୱାରା କାଣା ହେବା, ମାନେ ଆମେ ଥଣ୍ଡା ତ ପାଏମା, ଆମର୍ ଇଲେକ୍ଟ୍ରିସିଟି ବିଲ୍ ବି ବଚବା, ମାନେ ବହୁତ କମ୍ ପଇସା ଆସବା, ଆରୁ ଏସି ବି ଆମକେ ଲଗେଇ ନି ଲାଗେ। ଆରୁ ଗଭର୍ନମେଣ୍ଟକେ ବି, ସରକାରକେ ବି ଇନେ ଧ୍ୟାନ ଦେବାର କଥା ଯେ ଆମର୍ ମାନେ ସହର୍ ଗିରାକେ, ଗାଁ ଗିରାକେ ଯେତେ ମାନେ ହରା ଭରା ରଖମା ଆମେ, ଯେତେ ଆମେ ଗ୍ରୀନି ରଖମା, ତ ସେତେ ଆମେ ମାନେ ଭଲ୍ ରହିପାରମା। ଯେନ୍ତା କି ମାନେ କଂକ୍ରିଟ ରାସ୍ତା, ପିଚୁ ରାସ୍ତା, ଇ ସବୁକେ ମାନେ ଦିନ ପେ ଦିନ ମାନେ ନି ବଢ଼େଇ କରି ଆମେ ଯଦି କଂକ୍ରିଟ ରାସ୍ତା, ପିଚୁ ରାସ୍ତା, ସେନୁ ଇଟା ମାନେ ନୂଆ ନୂଆ ବିଲ୍ଡିଂ, ମାନେ କେନେ କ୍ଲବ୍, କେନେ ମଣ୍ଡପ, କେନେ କା ମିଶନ ଗୃହ, ଇଗୁରାକେ ସବୁ କମ୍ କରି କରି ଆମେ ପାର୍କ ବଗେରା ଯଦି ବନାମା, କେନେ ପ୍ଲାଣ୍ଟେସନ୍ କର୍ମା, କେନେ ପାର୍କ ବନାମା, କେନେ ନେଚୁରାଲ୍ ଭୁଇଁ ରହିକେ ଦେମା, ତ ସେଗୁରା ଯଦି ରଖମା ହେଲେ ଆମକେ ମାନେ ବହୁତ ଲାଭଦାୟକ ହେବା। ଏଖେନ୍ କିଛି ଲୋକକେ ହୁଏତ ଖରାପ ଲାଗିପାରେ ଯେ ଇଟା ମାନେ ଡେଭଲପମେଣ୍ଟର ଖିଲାପରେ ଇଏ କହୁଛେ, ଡେଭଲପମେଣ୍ଟର ମାନେ ବିରୋଧରେ ଇଏ କହୁଛେ ବୋଲିକରି, କିନ୍ତୁ ସତ୍ କହବାର୍‌କେ ଗଲେ ଆମକେ ହେତେ କ୍ଲବର, ହେତେ ମଣ୍ଡପର ଆମକେ ଜରୁରତ ନାଇଁ ନ, ହେତେ ରୋଡ ରାସ୍ତାର ଆମକେ ଜରୁରତ ନାଇଁ ଥାଏ। କିନ୍ତୁ ମାନେ କେତନି କେତେ, ମାନେ ଗୁଟେ ଭୋଟକେ ଗୁଟେ ଭୋଟ, ଗୁଟେ ଭୋଟ୍‌କେ ଗୁଟେ ଭୋଟ୍, ମାନେ ଇଲେକ୍ସନ୍ ଯେବେ ବି ଆଏସି, କେନ୍ସି ନା କେନ୍ସି ଘରର ଡିମାଣ୍ଡ ରହେସି, କେନ୍ସି ଗୁଟେ ଗୋଷ୍ଠୀ ଆଣୁ, କେନ୍ସି ଗୁଟେ ପଡ଼ା ଆଣୁ, କେନ୍ସି ଗୁଟେ ଗାଁ ଆଣୁ, କେନ୍ସି ଠାନେ ଘର୍ କରି ଦିଅନ୍ତ, କେନ୍ସି ଗୁଟେ ମାନେ ରାସ୍ତା ହେଇଯାଉ, କେନ୍ସି ଗୁଟେ ଠାନେ ମାନେ ଏନ୍ତା ବିଲ୍ଡିଂ ହେଇଯାଉ, ଇ ସବୁ ମାନେ ଯେତେ ଡିମାଣ୍ଡ ରହେସି, ସେଗୁରା ଆକ୍ଚୁଆଲି ମାନେ ନି ରହବାର୍ କଥା। ସେଟା ମାନେ ଡେଭଲପମେଣ୍ଟର ନିଶାନା ନୁହେଁ। ଡେଭଲପମେଣ୍ଟ ମାନେ ସେଟା ନୁହେଁ ଯେ ମାନେ କଂକ୍ରିଟ ରାସ୍ତା ବିଛେଇ ଦେମା ସେଠାନେ କେନ୍ଠାନେ, ଆଉ ପୁରା ମାନେ କଞ୍ଚା ଥିବା ଯେନ୍ ମାନେ ଭୁଇଁଟାକେ ସେଟାକେ ମାନେ କଂକ୍ରିଟ ପୁରା କରିଦେମା, ହେଲେ ଆମେ ଭଲ୍ ରହେମା, ସୁରକ୍ଷିତ ରହେମା। କି ମାନେ କେନ୍ସି ଠାନେ ଘର୍ ବନେଇଦେମା, 5 ବରଷରେ ଗୁଟେ ମଣ୍ଡପଟେ ଆସୁ, 5 ବରଷରେ ଫେର୍ ଗୁଟେ କ୍ଲବଟେ ଆସୁ, 5 ବରଷରେ ଫେର୍ କେ ମାନେ ଗୁଟେ ମିଶନ ଗୃହ କି କାଣା ଗୁଟେ ଆସୁ, ସେଟା ଦିନ ବାଇ ଦିନ ମାନେ ଇଟା ସେଟା ଘର୍ ଦୁଆର ବନୁଥିବା, ରୋଡ ରାସ୍ତା ବନୁଥିବା, ତ ସେଟା ମାନେ ଆମର୍ ପରିବେଶ ଖରାପ ରହେବା। ଏକରେ ପରିବେଶ ଖରାପ ହେସି ସେଥି, ଯେନ୍ତିକି ମାନେ ଆମେ ଟେମ୍ପରେଚର ସେଥିର୍ ଲାଗି ମାନେ ହାଇ ଧୀରେ ଧୀରେ ମାନେ ଦିନ ପେ ଦିନ ମାନେ ବଢ଼ି ଯାଉଛି, ଯେନ୍ଟା କି ମାନେ ଆମକେ ଖର୍ଚ୍ଚାନ୍ତ ହେବାର୍ ଲାଗି ପଡୁଛେ। ଧୀରେ ଧୀରେ ମାନେ କେତେ କେତେ ଖର୍ଚ୍ଚା ବଢୁଛେ, ଯେନ୍ଟା କି ଆମର୍ ସେଥିର୍ ଲାଗି ଆମର୍ ମେନ୍ ପ୍ରଭାବ ପଡୁଛେ, ଆମେ AC ଲଗବାର୍ ଲାଗି ପଡୁଛେ ଆମକେ। ସେ ହାଇ ଟେମ୍ପରେଚର ନୁ ମାନେ ଭଲ୍ ରହେବାର୍ ଲାଗି, ମୁକ୍ତି ପାଇବାର୍ ଲାଗି AC ଲଗବାର୍ ଲାଗି ପଡୁଛେ ଆମକେ। ଆମକେ କେତେ କେତେ ଫ୍ୟାନ୍ କୁଲର୍ ଚଲାବାର୍ ଲାଗି ପଡୁଛେ, ଯେନ୍ଟାକି ମାନେ ଇଲେକ୍ଟ୍ରିକ୍ ବିଲ୍ ଇ ସବୁ ଲାଗି ମାନେ ଆମର୍ ମାନେ ବଢ଼ସି। ତ ସେ ଆକ୍ଚୁଆଲି ସେଇ ହିସାବେ ଯଦି ଆମେ ଦେଖମା, ତ ଆମକେ ହେତେ ରୋଡ ରାସ୍ତା, ହେତେ କଂକ୍ରିଟ, ହେତେ ମାନେ ପିଚୁ ରାସ୍ତା କି ମାନେ ହେତେ କ୍ଲବ୍, ମଣ୍ଡପ ଇ ସବୁର ଆମକେ ହେତେ ଦରକାର ହିଁ ନି ଥାଏ। ଜରୁରତ ନୁ ଜାଦା ଆମେ ଡିମାଣ୍ଡ କରସୁଁ, ଆରୁ ଆମର୍ ଡିମାଣ୍ଡ ପୁରା କରବାର୍ ଲାଗି ଆମେ ଭୋଟ୍ କି ଇଲେକ୍ସନ୍ ଦିନ ଆସଲେ ସେଥି ମାନେ ଆମେ କହେସୁଁ। ତ ସେଥିର୍ ଲାଗି କାଣା ହେସି, ସେଥିର୍ ଲାଭ ଓନ୍ଲି ଆଉ ଓନ୍ଲି ସେ ଘର୍ କିରା ଯେ ଇସ୍ୟୁ କରସନ୍, ସେ ରୋଡ ରାସ୍ତା ଯେ ଇସ୍ୟୁ କରସନ୍, ମାନେ ସେଟା ଗଭର୍ନମେଣ୍ଟର ଉପରୁ ଯେନ୍ ମାନେ ଇସ୍ୟୁ ହେତିଲେ ହେତିଲେ ଆଏସି, ସେମାନକେ ମାନେ ଯାହାର ଥ୍ରୋରେ ଇସ୍ୟୁ ହେତିଲେ ହେତିଲେ ଆଏସି, ସେମାନକେ ସେଥିରେ ମାନେ ଲାଭ କିରା ମିଲସି। ଯେନ୍ଟା କି ଆମର୍ ଗାଁ ଠିକାଦାର ମାନକେ ସେଥିରେ ଲାଭ କିରା ମିଲସି, ଆମର୍ ମାନେ ନର୍ମାଲ ପବ୍ଲିକକେ ସେଥିରେ କିଛି ଲାଭ ହିଁ ନାଇଁ। ଇ ଜାଗାରେ ଥି ଆମେ ଯଦି ଗ୍ରୀନ୍ ରଖିକେ ଚାହେମା, ସବୁବେଲେ ମାନେ କେନ୍ସି ଗୁଟେ ମାନେ ଗଛ୍ ଲତା ଲଗେଇକେ ଚାହେମା, ଗଛ୍ ପତର୍ ଲଗେଇକେ ଚାହେମା, ଆମର୍ ମାନେ କଞ୍ଚା ଭୁଇଁକେ କଞ୍ଚା ଭୁଇଁ ରଖିକେ ଚାହେମା, ତ ଆମର୍ ପରିବେଶ ବହୁତ ଭଲ୍ ହେଇପାରବା, ଆଉ ଆମେ ବି ଭଲ୍ ରହିପାରମା। ତ ଏଇ ଭିଡ଼ିଓରେ ଏତେ, ଫେର୍ ଦେଖା ହେମା ଆଉ ଗୁଟେ ଭିଡ଼ିଓରେ। ଭିଡ଼ିଓ ଯଦି